ସମସ୍ତଙ୍କୁ ସ୍ୱାଗତ ଆମର୍ କୋଚିଂକେ। ଆଜି ଭିଡିଓ ବନାବାର ମାନେ ଇଟା ହଉଛେ କି ଛୁଆମାନେ +2 ଆଉ +3ରେ ସବଜେକ୍ଟ ନେବାର୍‌କେ ପଡ଼ିଥିସି। +2 ଆର୍ଟ୍ସ ଅନେକ ସବଜେକ୍ଟ ମାନେ ଥିସି, ଯେନ୍ତା କି political science, education, economics, statistics, ହେଲା, ତାର୍ ବାହାରେ ଅନେକ ସବଜେକ୍ଟ ମାନେ ଥିସି ଆର୍ଟ୍ସର। ତ ପିଲାମାନେ ଭୁଲ କାଣା କରସନ୍? ପହେଲା ସେମାନେ ଯେନ୍ +2 ପଢ଼ବେ କିମ୍ବା +3 ପଢ଼ବେ, ସେତେବେଲେ ସେମାନେ କଲେଜକେ ପ୍ରିଫରେନ୍ସ ବେଶୀ ଦେସନ୍ କି ନାଇଁ, ମୁଇଁ ଟାଉନନୁ ପଢ଼ମି କି ବଡ଼ କଲେଜନୁ ପଢ଼ମି, ଯେନ୍ତା କି ଆମର୍ ପଶ୍ଚିମ ଓଡ଼ିଶାରେ ସମ୍ବଲପୁର GM college, ଯେନ୍ତା କି ୟୁନିଭର୍ସିଟିନୁ, GM ୟୁନିଭର୍ସିଟିନୁ ପଢ଼ମି, କି ବାହାରେ ପଢ଼ମି, ଭୁବନେଶ୍ୱରରେ ପଢ଼ମି, ରମାଦେବୀ ହଉ କି ଅନ୍ୟାନ୍ୟ ବିଭିନ୍ନ ବଡ଼ ବଡ଼ କଲେଜରେ ପଢ଼ମି କହିଥିସନ୍। ଆଉ ସେମାନେ ସେ ହିସାବେ ଆଡମିସନ୍ ନେଇଥିସନ୍, ହେଲା। ତ ସବଜେକ୍ଟ ହଉଛେ ଆମର୍ କାଣା? ଆମର୍ ଗୁଟେ ଧର୍ମପତ୍ନୀ କିମ୍ବା କହିପାରମା ଆମର୍ ଧର୍ମପତି ଭଳିଆ, ଯେନ୍ଟା କି ଜୀବନ ସାରା ଆମର୍ ସାଙ୍ଗେ ଏ ସବଜେକ୍ଟଟା ଆମର୍ ସାଙ୍ଗେ ରହିଥିସି, ହେଲା। ଆମେ ପାଠ ପଢ଼ଲା ବେଲେ ବି ଥିବା, ପାଠ ପଢ଼ି ସାରଲେ କେହିନି ଜବରେ ଏନଗେଜ ରହିଲେ ସେ ଯେନ୍ ଆମେ ପଢ଼ିଥିସୁଁ ଟା ଆପ୍ଲାଏ ଯେନ୍ କର୍ମା, ସେତେବେଲେ ବି ସେ ସବଜେକ୍ଟଟା କାମ୍ ଦେସି, ହେଲା। ତ ସବଜେକ୍ଟଟା ଇମ୍ପୋର୍ଟାଣ୍ଟ ହେ, କେନ୍ କେନ୍ ସବଜେକ୍ଟ ଚୁଜ୍ କରବାର୍ କଥା। ତ ମେନ୍ କରି ମୁଇଁ ଆଜିର୍ ଭିଡିଓର ମୁଖ୍ୟ ଉଦ୍ଦେଶ୍ୟ ହଉଛି କି ଅନେକ ତ ସବଜେକ୍ଟ ଅଛି, କିନ୍ତୁ ସେଥିର୍ ଭିତରୁ କେନ୍ କେନ୍ ସବଜେକ୍ଟଟା ମାର୍କ ଫେଚିଂ, ହେଲା, ଯେନ୍ଟା କି ଆମେ କହିପାରମା, ଯେନ୍ ସବଜେକ୍ଟ ଆମେ ଚୁଜ୍ କଲେ ବେଶୀ ମାର୍କ ପାଇପାରମା, ହେଲା। ତ ସେ ସବଜେକ୍ଟ ମାନକୁ ମୁଇଁ ଡିସ୍କସ୍ କରମି ୱାନ୍ ବାଇ ୱାନ୍, ଆଉ ତାର୍ ସ୍କୋପ ମାନେ କାଣା ଅଛି ସେ ଉପରେ ଆଜକା ଆମେ ଡିସ୍କସ୍ କରମା। ତ ପହେଲା ଯେନ୍ ସବଜେକ୍ଟ ମାନେ ଅଛେ କହିଲି, ପହେଲା ମାର୍କ ଫେଚିଂ ସବଜେକ୍ଟ ହିସାବେ ମୁଇଁ ନେବାର୍‌କେ ଚାହେମି 1 ନମ୍ବରରେ ଏନ୍ଥ୍ରୋପୋଲୋଜି, ହେଲା। ଏନ୍ଥ୍ରୋପୋଲୋଜିଟା କାଣା? ଏନ୍ଥ୍ରୋପୋଲୋଜିଟା ଆମକୁ ହ୍ୟୁମାନ ଉପରେ ପଢ଼ବାର୍‌କେ ପଡ଼ିଥିସି, ମନୁଷ୍ୟ ଜାତି ଉପରେ ପଢ଼ବାର୍‌କେ ପଡ଼ିଥିସି, ବୁଝିହେଲା? ତ ମନୁଷ୍ୟଟା କେନୁ ଆସିଛନ୍, କେନ୍ ପ୍ରଜାତିର, କେନୁ ତାଙ୍କର୍ ଡେଭଲପମେଣ୍ଟ କେନ୍ତା ହେଇଛେ, ଗ୍ରୋଥ କେନ୍ତା ହେଇଛେ ବଡିର ଷ୍ଟ୍ରକ୍ଚର, ସେ ଉପରେ ଆମେ ଏନ୍ଥ୍ରୋପୋଲୋଜିରେ ପଢ଼ିଥିସୁଁ, ବୁଝିହେଲା? ତ ଇ ଏନ୍ଥ୍ରୋପୋଲୋଜିରେ ଆମେ କାଣା ହେସି, ଇଆଡ଼ୁ ସିଆଡ଼ୁ ଜିନିଷ୍ ଲେଖା ନା ଯାଏ, ଫାଙ୍କା ନା ଯାଏ। ଯେନ୍ତି ଫାଙ୍କା ନା ଯାଏ ଯେନ୍ ସବଜେକ୍ଟରେ, ଟୁ the point ଲେଖା ହେବା। ଟୁ the point ଯେନ୍ତି ଲେଖା ହେବା, ସେଥି ଆମକୁ ମାର୍କଟା ମିଲିଥିସି। ତ ଏନ୍ଥ୍ରୋପୋଲୋଜିରେ ସ୍କୋପ କାଣା? କି ଯାହା ମୁଇଁ ସବଜେକ୍ଟ କହେମି, ସବୁ ସବଜେକ୍ଟର କମନ ସ୍କୋପ ମାନେ ହଉଛି, କମନ କ୍ୟାରିୟର କେନ୍ତି କର୍ମା ଆମେ, ଟିଚରସିପ କିମ୍ବା ଲେକ୍ଚରସିପ, ହେଲା। ଇତି ହେଲା, UPSC exam ହେଲା, ତାରପରେ ଯାହା ବି SSC, banking, IBPS ଯାହା ଦଉଛୁ ଆମେ କମ୍ପିଟେଟିଭ ଏକ୍ଜାମ, ସବୁ ସବଜେକ୍ଟ ମାନେ ଆପ୍ଲିକେବୁଲ ହେ, ହେଲା। ତ ଇ ଯେନ୍ କମନ ସବଜେକ୍ଟ ମାନେ, ଇ କମନ କ୍ୟାରିୟର ମାନେ ଯେନ୍ ଅଛି, ଏକ୍ଜାମ ମାନେ ଅଛି, ସେଟାକେ ମୁଇଁ ଛାଡ଼ି ଦଉଛେ। ଅଲଗା କିଛି ଆମେ କାଣା କରିପାରମା ସେ ସବଜେକ୍ଟକେ, ସେ ଉପରେ ଡିସ୍କସ୍ କର୍ମା। ତ ଇଥିର୍ ସ୍କୋପ କାଣା ଏନ୍ଥ୍ରୋପୋଲୋଜିର? ଏନ୍ଥ୍ରୋପୋଲୋଜିର ସ୍କୋପ ହଉଛେ କଲଚରାଲ ମ୍ୟାନେଜର ଆମେ ହେଇପାରମା କୌଣସି କମ୍ପାନୀରେ, ହେଲା। କାଁ ହେସି, କଲଚରାଲ ମ୍ୟାନେଜରର କାମ କାଣା? ସେ ବିଭିନ୍ନ ଲୋକଙ୍କର ସାଙ୍ଗେ ଡିଲ୍ କରବା ସେ, ହେଲା, ଲୋକଙ୍କର ବିହେଭିୟର ଜାନବା, କାରଣ ସେ ମନୁଷ୍ୟ ଜାତି ଉପରେ ସେ ପଢ଼ତେ ଲାଗିଛି। 2 ନମ୍ବର କାଣା ହେଲା? ଫରେନ୍ସିକ। ଫରେନ୍ସିକ ଏନ୍ଥ୍ରୋପୋଲୋଜି ବି ଆମେ ଏନ୍ଥ୍ରୋପୋଲୋଜିରେ ପଢ଼ି ପାରମା। ଫରେନ୍ସିକ ବେଲେ ଜାନିଛ, କୌଣସି କ୍ରାଇମ ଇନଭେଷ୍ଟିଗେସନ ହେଲା, ମନେକର ପୁଲିସକେ ଗୁଟେ ମୁର୍ଦାରଟେ ମାନେ ତୁପା ହେଇଛେ କେନୁ ଜଙ୍ଗଲ ଭିତରେ, ଗୁଟେ ମୁର୍ଦାରଟେ ପାଏଲେ, କଙ୍କାଲ ହେଇଯାଇଛେ ସେ। ତ ସେ ମୁର୍ଦାରଟା ଫିମେଲ ହେ କି ମେଲ ହେ, ତାକେ କେତେ ବୟସ ହଉଛେ, ସେ ସବୁ ପୁଲିସ ଇନଭେଷ୍ଟିଗେସନ କରିଥିସି। ତ ଇ ଏନ୍ଥ୍ରୋପୋଲୋଜିରେ ଯାହା ଫରେନ୍ସିକ ପାଠ ପଢ଼ିଥିସନ୍, ସେ ଫରେନ୍ସିକ ଟିମର ପୁଲିସଟା ହେଲ୍ପ ନେସି ଆଉ ଜନା ପଡ଼ସି। ଫରେନ୍ସିକ ଲ୍ୟାବକେ ସେ କଙ୍କାଲକେ, ସ୍କେଲେଟନ କହୁଛୁଁ, ସେଟାକେ ପଠାଏସି, ସେମାନେ ସେଟାକେ କାଣା ଇନଭେଷ୍ଟିଗେଟ କରିଥିସନ୍ କି ସେ ତାର୍ ପ୍ରୋଫାଇଲ, ସେ ମନୁଷର ପ୍ରୋଫାଇଲଟା, ଡାଟାଟା ପୁଲିସକେ ଦେଇଥିସି। ହେଲା, ତ ଫରେନ୍ସିକ୍ ଏନ୍ଥ୍ରୋପୋଲୋଜି ହେଲା, ଇଥିର୍ ଉପରେ ବି କ୍ୟାରିୟର ବନେଇ ପାରମା। ତାରପରେ ହେଲା ଆର୍କିଓଲୋଜିଷ୍ଟ, ଯେନ୍ଟା କି କହୁଛୁ, ମନେକର କେନ୍ ଜିନିଷ୍ ଉପରେ ମନେକର ତୁପା ହେଇକରି ଅଛି, ହେଲା, ତ ସେ ଜିନିଷ୍ ମନେକର ବାକସ ଗୁଟେ ତୁପା ହେଇକରି ଅଛି, ପୁରୁଣା କାଲିଆ ଜିନିଷ୍। ତ ସେ ଯେନ୍ ବାକସ ଯେନ୍ ଅଛି, ସେଟା କେଭୁଲେ ସେ ଯେନ୍ ଅଛେ, କେନ୍ ମନୁଷ୍ୟ ଜାତି ସେଟାକେ ୟୁଜ୍ କରୁଥିଲେ, ତାର ବ୍ୟବହାର କାଣା ଥିଲା, ହେଲା। ତ ଇ ଜିନିଷ୍ ପତର ଉପରେ ଯେନ୍ ହିଷ୍ଟ୍ରି ଉପରେ ଅଛି, ଯେନ୍ ପ୍ରଜାତି, ମନୁଷ୍ୟ ଜାତି ଯେନ୍ ଯେନ୍ଟା ସେମାନେ ୟୁଜ୍ କରୁଥିଲେ, ସେ ରିଲେଟେଡ୍ ଜିନିଷ୍ ଆମେ ଯଦି ପାଉଛୁ, ତ ସେ ରିଲେଟେଡ୍ ଜିନିଷ୍, ସେ ରିଲେଟେଡ୍ ଇନଫରମେସନଟା କାଣା ଆର୍କିଓଲୋଜିଷ୍ଟ ମାନେ ଦେଇଥିସନ୍। ତ ଏନ୍ଥ୍ରୋପୋଲୋଜିରେ ସ୍କୋପ ଅଛି କି ଆମେ ଆର୍କିଓଲୋଜିଷ୍ଟ ବି ହେଇପାରୁ। ତାରପରେ ରିସର୍ଚ୍ଚ ଫିଲ୍ଡରେ ବି ଆମେ ଏନ୍ଥ୍ରୋପୋଲୋଜି ସବଜେକ୍ଟ ଥ୍ରୋନୁ ଯାଇପାରୁ। ହେଲା, ତାରପରେ ଯିମା 2 ନମ୍ବର ସବଜେକ୍ଟ। ମୁଇଁ ମାର୍କ ଫେଚିଂ ସବଜେକ୍ଟ ଯଦି ଦେଖମା ବେଲେ ମୁଇଁ କହେବାର୍ କେ ଚାହେମି ସୋସିଓଲୋଜି। ହେଲା, ସୋସିଓଲୋଜିଟା କାଣା? ସୋସିଓଲୋଜିଟା ହଉଛେ ସୋସାଇଟି ଉପରେ, ହ୍ୟୁମାନ ସୋସାଇଟି ଉପରେ ପଢ଼ବାର୍, ଆମର୍ ସମାଜ ଉପରେ ପଢ଼ବାର୍। ସମାଜରେ କାଣା ଥିସି? ବିଭିନ୍ନ ଇସ୍ୟୁ ଥିସି, ପ୍ରୋବ୍ଲେମ ଥିସି, ଅସୁବିଧା ଥିସି। ସୋସାଇଟିଟା କାଣା? କମ୍ୟୁନିଟି ଥିସି, ଗ୍ରୁପ ଥିସି, ତାରପରେ ସୋସିଆଲ ଇନଷ୍ଟିଟ୍ୟୁସନ ମାନେ ବି ଥିସି, ଯେନ୍ତା କି ସ୍କୁଲ ହେଲା, ପଞ୍ଚାୟତ ହେଲା, ଇ ଉପରେ ଆମେ ପାଠ ପଢିଥିସୁଁ। ହେଲା, ତ ସୋସିଓଲୋଜିରେ କାଣା କ୍ୟାରିୟର ସ୍କୋପ ଅଛେ? ପହେଲା ତ ଆମେ ସୋସିଆଲ ୱାର୍କର ହେଇପାରମା, ବିଭିନ୍ନ ଏନଜିଓ ସେକ୍ଟର କିମ୍ବା ଗଭର୍ନମେଣ୍ଟ ଡିପାର୍ଟମେଣ୍ଟ ମାନକୁ ଆମେ ଏଜ୍ ଏ ସୋସିଆଲ ୱାର୍କର ରହିପାରମା, କାଉନସେଲର ହେଇପାରମା, ବୁଝିହେଲା? ତାରପରେ HR, human resource management, human resource ଡିପାର୍ଟମେଣ୍ଟରେ କାମ କରିପାରମା, ହେଲା। ତାରପରେ ପଲିସି ଆନାଲିସିସ୍, ମନେକର ଗଭର୍ନମେଣ୍ଟ କେନ୍ ଆଡ଼େ ପଲିସିଟେ ଇମ୍ପ୍ଲିମେଣ୍ଟ କରବାର୍ କେ ଯାଉଛନ୍, ସେଟା କେତେ ଦୂର ସକ୍ସେସ୍ ଏ, ସଥେନ ଲୋକମାନେ ସେଥି ପଲିସିର ଫାଇଦାଟା ଉଠେଇ ପାରବେ କି ନା ପାରନ୍, କେନ୍ ଲୋକଙ୍କର ବେନିଫିସିଆରୀ କିଏ କିଏ ହେବେ, ହେଲା, ସେ ସବୁ ପଲିସିକେ ଆନାଲିସିସ୍ କରବାର୍ କାମ ବି ସୋସିଓଲୋଜି ବାଲେ ପାଠ ପଢଲା ବାଲେ କରିଥିସନ୍। ତାରପରେ ହେଲ୍ଥ ୱାର୍କର, ହେଲା, ଇହାଦେ କାଣା ହଉଛେ, ଗଭର୍ନମେଣ୍ଟ ହସ୍ପିଟାଲ ମାନକୁ ହଉ କି ଆମର୍ ପ୍ରାଇଭେଟ ହସ୍ପିଟାଲ ମାନକୁ ହଉ, ଗୁଟେ ହେଲ୍ଥ ୱାର୍କର କିଛି ରହୁଛନ୍, ସେମାନେ କାଁ କରୁଛନ୍ କି ଲୋକଙ୍କୁ କେନ୍ତା କେନ୍ କାଉଣ୍ଟର କେ ଗଲେ କେନ୍ ସୁବିଧା ମିଲବା, ବ୍ଲଡ ଡୋନେସନ କେନ୍ତା ହେଇପାରବା, ବ୍ଲଡ ଯୋଗାଡ଼ କେନ୍ତା ହେଇପାରବା ସେ ପେସେଣ୍ଟ ଲାଗି, ହେଲା, ଇ ସବୁ କାଉନସେଲିଂ କରିଥିସନ୍ ହେଲ୍ଥ ୱାର୍କର ମାନେ। ତ ସୋସିଓଲୋଜିରେ ସେ ଜିନିଷଟା ବି କରିପାରମା। ଯେନ୍ତା ତାରପରେ ହଉଛି ପିଆର, ପବ୍ଲିକ ରିଲେସନ, ହେଲା, ବିଭିନ୍ନ କମ୍ପାନୀ ମାନକୁ ପବ୍ଲିକ ରିଲେସନ ପର୍ସନ ମାନେ ଥିସନ୍, ସେମାନେ ପିଆର ଡିପାର୍ଟମେଣ୍ଟ ସେଟାର କାମ ଏ, ହେଲା, ତ ପିଆର ରେ ଯାଇ ପାରମା। ତାରପରେ ପ୍ରୋଜେକ୍ଟ ମ୍ୟାନେଜର ହିସାବେ କାମ କରି ପାରମା। ପ୍ରୋଜେକ୍ଟ ମ୍ୟାନେଜର ବେଲେ କାଣା, ଅନେକ ପ୍ରୋଜେକ୍ଟ ଆସିଥିସି, ଯେନ୍ତା କି ବ୍ଲକ ଲେଭେଲ କେ ଆଇଥିସି, ଡିଷ୍ଟ୍ରିକ୍ଟ ଲେଭେଲ କେ ଆଇଥିସି, ତ ସେ ପ୍ରୋଜେକ୍ଟଟା କେନ୍ତା ଇମ୍ପ୍ଲିମେଣ୍ଟ ହେବା, କେନ୍ କେନ୍ ଲୋକକୁ ନେଇକରି କାମ କରାହେବା, ସେ କାର୍ଯ୍ୟକାରୀ କେନ୍ତା ହେଇପାରବା, ସେଟା ପ୍ରୋଜେକ୍ଟ ମ୍ୟାନେଜରର କାମ। ତ ଅନେକ ପୋଷ୍ଟ ବାହାରୁଛେ ପ୍ରୋଜେକ୍ଟ ମ୍ୟାନେଜରର ବ୍ଲକ ଲେଭେଲରେ, ଡିଷ୍ଟ୍ରିକ୍ଟ ଲେଭେଲରେ, ସେଟା ବି ଆମେ ଆପ୍ଲାଏ କରିପାରମା। ତାରପରେ ହେଲା ବଡ଼ ବଡ଼ କମ୍ପାନୀ ମାନକୁ ସିଏସଆର ଆକ୍ଟିଭିଟିଜ ହେଇଥିସି, କର୍ପୋରେଟ ସୋସିଆଲ ରେସ୍ପନ୍ସିବିଲିଟି, ହେଲା, ସେ କମ୍ପାନୀ ମାନକୁ ଆମେ ସିଏସଆର ରେ ରହିକରି ପ୍ରୋଜେକ୍ଟ ମାନେ କରିପାରମା। ତାରପରେ 3 ନମ୍ବର ସବଜେକ୍ଟରେ ରଖମି ମୁଇଁ ଷ୍ଟାଟିଷ୍ଟିକ୍ସ କେ। ଷ୍ଟାଟିଷ୍ଟିକ୍ସ ସଭେ ଜାନିଛ କାଣା ଏ ଯେ, ଗୁଟେ ମ୍ୟାଥମେଟିକ୍ସର ଗୁଟେ ଅଂଶଟେ ଷ୍ଟାଟିଷ୍ଟିକ୍ସ। ଟିକେ ମ୍ୟାଥମେଟିକାଲ ଯାହାର ଷ୍ଟ୍ରଙ୍ଗ ଅଛେ ମ୍ୟାଥମେଟିକ୍ସ, ସେ ଷ୍ଟାଟିଷ୍ଟିକ୍ସ ନେବାର କଥା। ଏଥି ଏକୁରେଟ ମାର୍କ ମାନେ ମିଲିଥିସି, ବୁଝିହେଲା? ତ ଷ୍ଟାଟିଷ୍ଟିକ୍ସରେ କାଣା ହେଇପାରମା, ଆମେ ଡାଟା ଏନାଲିସିସ୍ କରା ଲାଗ୍ସି ସେଥି, ହେଲା। ତ ଡାଟା ଏନାଲିସିସ୍ ଦେଖିଥିବ ସ୍ପୋର୍ଟସ ମାନକୁ, କ୍ରିକେଟରେ ମେନ୍ କରି କି ରୋହିତ ଶର୍ମାର ଷ୍ଟ୍ରାଇକ୍ ରେଟ୍ 2018ରୁ 2022 ଏତ୍କି ଥିଲା, 2022 ପରେ 2025 ତକ୍ କେତେ ହେଲା, ହେଲା, କି ବୁମରାର ଇକୋନୋମି ରେଟ୍ କେତେ, କେନ୍ ହିସାବେ ସେ ବୋଲିଂ ଫିକୁଛେ, ହେଲା। ତ ଇ ଡାଟାକେ କମ୍ପେୟାର କରବାର କାମଟା ଷ୍ଟାଟିଷ୍ଟିକ୍ସର କାମ ହେ। ସେ ସବଜେକ୍ଟ ଉପରେ ନଲେଜ ଥିବାର କଥା। ତ ଡାଟା ଏନାଲିଷ୍ଟ ହେଇପାରିଲା ଆମେ, ହେଲା, ଡାଟା ସାଇଣ୍ଟିଷ୍ଟ ବି ଯାହାକେ କହୁଛୁଁ। ତାରପରେ ମାର୍କେଟ ରିସର୍ଚ୍ଚ, କେନ୍ ପ୍ରଡକ୍ଟ କେନୁ ଯଦି ଲଞ୍ଚ ହେବା, ତାର ଆକ୍ଟିଭିଟିଜଟା କାଣା ରହେବା, ସେ ମାର୍କେଟକେ ସେ କଭର କରି ପାରବା କି ନି, ହେଲା, ପ୍ରଡ୍ୟୁସ ତ ହେଇଯିବା, ତ ମାର୍କେଟରେ ତାର୍ ଭ୍ୟାଲ୍ୟୁଟା କାଣା ରହେବା, ଲୋକ୍ ୟୁଜ୍ କରବେ କି ନି, କେତେ କେନ୍ ଏଜ୍ ଗ୍ରୁପର ଲୋକ୍ ୟୁଜ୍ କରବେ, କାଣା କରବେ, ସେଥି ମାର୍କେଟ ରିସର୍ଚ୍ଚରେ ବି ଇ ଷ୍ଟାଟିଷ୍ଟିକ୍ସ ଜିନିଷଟା ଲାଗିଥିସି, ହେଲା। ତାରପରେ ବଡ଼ ବଡ଼ କମ୍ପାନୀ ମାନକୁ ଫାଇନାନ୍ସିଆଲ ଏନାଲିଷ୍ଟ ମାନେ ଥିସନ୍, ସେମାନକୁ ବି ଷ୍ଟାଟିଷ୍ଟିକ୍ ପାଠ ପଢ଼ବାରଟା ନିହାତି ଦରକାର ଏ। ସେ ଫାଇନାନ୍ସିଆଲ ଏନାଲିଷ୍ଟ ମାନେ ଷ୍ଟାଟିଷ୍ଟିକ୍ ସବଜେକ୍ଟରୁ ହିଁ ଆସିଥିସନ୍। ତାରପରେ ଗଭର୍ନମେଣ୍ଟର ଅନେକ ପୋଷ୍ଟ ବାହାରସି। ଗଭର୍ନମେଣ୍ଟରେ ଯେନ୍ ଦେଖୁଥିବ ସେନ୍ସସ୍ ହେଲା କି ଯାହା ଡାଟା ରିଲେଟେଡ୍ କାମ ହେଲା, ଗଭର୍ନମେଣ୍ଟର ସବୁ ଷ୍ଟାଟିଷ୍ଟିକ୍ ଡିପାର୍ଟମେଣ୍ଟ ଗଭର୍ନମେଣ୍ଟର କରିଥିସି। ତ ସେନୁ ବି ବଢ଼ିଆ ସ୍କୋପ ଅଛେ, ସେନୁ ବି ବାହାରି ପାରସି, ସେନୁ ବି ଜବ୍ ମାନେ ଅନେକ ବାହାରିଥିସି, ହେଲା। ତ ଇ ସବୁ ଫିଲ୍ଡରେ ଆମେ ଷ୍ଟାଟିଷ୍ଟିକ୍ସ ଯଦି ନେମା ସବଜେକ୍ଟ ହିସାବେ, ଇ ସବୁ ଫିଲ୍ଡରେ ଯାଇପାରମା, ହେଲା। ତାରପରେ ମୁଇଁ ରଖବାର୍‌କେ ଚାହୁଁଛେଁ 4 ନମ୍ବର ଜାଗାରେ ସାଇକୋଲୋଜି। ସାଇକୋଲୋଜିଟା ଜାନିଛ, ହ୍ୟୁମାନ ବିହେଭିୟର, ତାର ମାଇଣ୍ଡ ଉପରେ ନଲେଜ ଗେନ୍ କରିଥିସୁଁ, ହେଲା, ମନୋବୈଜ୍ଞାନିକ ଯେନ୍ଟା କି କୁହାଯାଏସି। ତ ଲୋକଟେ କାଣା ଭାବୁଛେ, ତାର ବିହେଭିୟର କାଣା, ସେ ଉପରେ ନଲେଜଟା ଆମେ ସାଇକୋଲୋଜି ସବଜେକ୍ଟରୁ ହିଁ ପାଇଥିସୁଁ। ଯେନ୍ତା କି ହେଲ୍ଥ କେୟାର ମାନେ ହେଲା, ହେଲ୍ଥ କେୟାର ଇନଷ୍ଟିଟ୍ୟୁସନ ମାନକୁ ଆମେ ଆମର୍ ଜବ୍ ପାଇପାରମା, ବୁଝିହେଲା? ତାରପରେ କାଉନସେଲର ହିସାବେ ଦେଖିଥିବ ଫିଲ୍ମ ମାନକୁ ହିରୋ ମାନେ ଏନଜାଇଟିର ଶିକାର ହେସନ୍, ହିରୋ ମାନେ କି ଡିପ୍ରେସନର ଶିକାର ହେସନ୍, ତ ସେମାନେ କାଁ କରିଥିସନ୍? କାଉନସେଲର ପାଖକେ ଯାଇଥିସନ୍। ତ ସେ ଭଳିଆ ସାଇକୋଲୋଜି ପାଠ ପଢ଼ିକରି କାଉନସେଲର ବି ଆମେ ହେଇପାରମା, ହେଲା। ତାପରେ ସ୍ପୋର୍ଟସ ସାଇକୋଲୋଜି ବି ଅଛେ, ଯେନ୍ଟା କି ସ୍ପୋର୍ଟସ ପର୍ସନ, ଏଥଲେଟ ମାନକୁ ସେଟା ଦିଆଯାଏସି କି ସେମାନେ କେନ୍ତା ନିଜର କନଫିଡେଣ୍ଟକେ ବଢ଼ାବେ ଆଉ ଭଲ୍ ଖେଲବେ, ସେ ଉପରେ ତାହାକୁ ଗାଇଡ କରାଯାଏସି, ହେଲା। ତାରପରେ ଯାହା ବି ଆଲକୋହଲ ଏବ୍ୟୁଜ ହଉଛେ, ଯେନ୍ ମାନେ ଆଲକୋହଲିକାନ କି ଅନେକ ଯେନ୍ ଡ୍ରଗ୍ସ ଫ୍ରଗ୍ସ ନଉଛନ୍, ସେମାନେ ଛାଡ଼ବାର୍‌କେ ବି ଚେଷ୍ଟା କରିଥିସନ୍। ତ ସେମାନଙ୍କର ରିହାବିଲିଟେସନ ଲାଗି ବି ସେମାନେ କାଣା କାଉନସେଲର, ଏଇ ଯେ କାଉନସେଲର ହିସାବେ ସାଇକୋଲୋଜିଷ୍ଟ ମାନେ କାଉନସେଲର ହିସାବେ ସେମାନଙ୍କୁ ଜବ୍ ମିଲିଥିସି, ସେମାନଙ୍କୁ କାଣା ରିହାବ ସେଣ୍ଟରରେ ସେମାନଙ୍କୁ ବୁଝାବା, ବୁଝିହେଲା? ତ ଇ ସବଜେକ୍ଟ ମାନେ ମେନ୍ କରିଏ, ଯେନ୍ଥି କି ପିଲାମାନେ ବେଶୀ ମାର୍କ ପାଇପାରବେ। ତ ମେନ୍ କଥାଟା ହଉଛେ, ମୁଇଁ ଯେନ୍ତା କି କହେଲି, ସବଜେକ୍ଟଟା ଗୁଟେ କାଣା, ଆମେ ଯେତେବେଲେ ଆଡମିସନ କରୁଥିସନ୍ ଛୁଆ, କାଣା ଦେଖିଥିସନ୍, ବଡ଼ ଟାଉନ ଦେଖିକରି ଆଡମିସନ ନେମୁ କହିଥିସନ୍, କି 2 ନମ୍ବର ଜିନିଷ ହେଲା, ମୋର୍ ସାଙ୍ଗଟେ ହେନୁ ପଢୁଛେ, ହେ କଲେଜରେ ଆଡମିସନ ନେଇଛେ, ମୁଇଁ ବି, କି ମୋର୍ ସଙ୍ଗିନୀଟେ ହେନୁ ଆଡମିସନ ନେଇଛେ, ମୁଇଁ ବି ସାଙ୍ଗେ ଆଡମିସନ କରମି। ଇ ସବୁ ଜିନିଷ ମାନକର୍ ଲାଗି କାଣା ପହେଲା କଲେଜକେ ଦେଖା ହଉଛେ, ସବଜେକ୍ଟକେ ଦେଖା ନାଇଁ ହେବା। ତ ସମସ୍ତଙ୍କୁ ରିକ୍ୱେଷ୍ଟ ହେ କି ସବଜେକ୍ଟକେ ଆପଣ ପହେଲା ଦେଖ, କେନ୍ ସବଜେକ୍ଟଟା ନେଲେ ମୋର୍ ଲାଗି ଭଲ୍ ହେବା, କେନ୍ତି ମାର୍କ ଫେଚିଂ ସବଜେକ୍ଟ ଏ, ଆଉ ସେ ମାର୍କ ଫେଚିଂ ଯେନ୍ ସବଜେକ୍ଟ ଏ, ସେଟା ସବଜେକ୍ଟ ମାନେ ଆଭେଲେବୁଲ ଅଛେ କେଁ, ଯେନ୍ କଲେଜ ମାନକୁ ମୁଇଁ ଚାହୁଁଛେଁ, ସେ କଲେଜରେ ଆଭେଲେବୁଲ ଅଛେ କେଁ, ସେଟାକେ ପହେଲା ଦେଖ। ତ ପହେଲା ଆମେ ସବଜେକ୍ଟ ଦେଖମା, ତାରପରେ କଲେଜକେ ଦେଖମା। ହେଲା, ଇଟା ହେଲା ଗୁଟେ କଥା। ତାରପରେ ଯେନ୍ ସବଜେକ୍ଟ ଆମେ ଚୁଜ୍ କର୍ମା, ଇଟା ଆମର୍ ଲାଗି ଲାଇଫ ଟାଇମ, ଗୁଟେ ଜୀବନ ସାଥୀକେ ଯେନ୍ତା ଚୁଜ୍ କରିଥିସୁଁ, ହେନ୍ତେ ହି। କାରଣ ସେ ସବଜେକ୍ଟ ସାଙ୍ଗେ ହିଁ ଆମକୁ ରହେବାର୍‌କେ ପଡ଼ବା। ବୁଝି ହଉଛେ? ତ ସବଜେକ୍ଟ ଯେତେବେଲେ ଚୁଜ୍ କରିଥିସୁଁ, ଆମକୁ ଯଦି ଅପସନ୍ ମିଲୁଛେ, ଅପସନ୍ କାହାକେ ମିଲିଥିସି? ଯିଏ ଭଲ୍ ମାର୍କ ଆନିଥିବା, ତାର୍ ପାଖେ ଅପସନ୍‌ଟା ଥିସି କି ମୁଇଁ ଇ ସବଜେକ୍ଟ ନେମି, ଆଉ ଅମକା କଲେଜରେ ସେ ସବଜେକ୍ଟ ଅଛେ, ସେ ଅମକା କଲେଜରେ ହିଁ ମୁଇଁ ପାଠ ପଢ଼ମି। ତ ଅପସନ୍ ସେତେବେଲେ ରହୁଛେ, ଯାହାନୁ ବେଶୀ ପରସେଣ୍ଟେଜ ମାର୍କ ଆନୁଛେ, ସେ ସେ କଲେଜରେ ଆଡମିସନ ନେଇ ପାରୁଛେ। ହେଲା, ତ ଜୀବନ ସାଥୀ ବାଗିର ସବଜେକ୍ଟଟା ସବୁବେଲେ ଆମର୍ ସାଙ୍ଗେ ଥିବା। ତ ଯାହାର ପାଖେ ସେ ଅପସନ୍‌ଟା ଅଛେ, ସେ କେନ ଚୁଜ୍ କରି ପାରବା କି ନାଇଁ, ମୁଇଁ ଅମକା ଅମକା ସବଜେକ୍ଟ ନେମି ବୋଲି। ହେଲା, ତ ସେମାନଙ୍କର ଲାଗି ସୁବିଧା ହେ କି ନିଜର ଜୀବନ ସାଥୀ ନିଜର ହିସାବେ ବାଛି ପାରବେ, ଯେମାନଙ୍କରନୁ ମାର୍କ ପରସେଣ୍ଟେଜ ବେଶୀ ଅଛେ। କିନ୍ତୁ ଯାହାର ନୁ ପରସେଣ୍ଟେଜ ନା ନ, ଲଟପଟେ ପାସ୍ ହେଇଛନ୍, ଯେନ୍ କଲେଜ ନୁ ହଉ ବି ଗୁଟେ ମିଲିଗଲେ ଭଲ୍ ଏ କହୁଛନ୍। ତ ସେମାନଙ୍କୁ ବାଧ୍ୟ ହେଇକରି ଯେନ୍ ସବଜେକ୍ଟ ମାନେ ଥିବା ସେ କଲେଜରେ, ସେଟାକେ ହିଁ ପଢ଼ବାର୍ କେ ପଡ଼ବା, ବୁଝି ହଉଛେ? ତ ଜୀବନ ସାଥୀଟେ ଯଦି ନିଜର ହିସାବେ ସେନୁ ଖୁଜି ନା ପାର, ହେଲା, ଘରର ଲୁକେ ମନେକର ଠିକ୍ କଲେ ବିହା ହେବାର୍ ଲାଗି, ତ ଇତାକେ ହିଁ ତତେ ବିହା ହେବାର୍ କେ ପଡ଼ବା କହେଲେ, ଇତାକେ ହିଁ ବିହା ହେବାର୍ କେ ପଡ଼ବା। ନିଜର ଅଛି ଅପସନ୍ ନାନ, ମାର୍କ କମ୍ ଆଇଛି, ତ ମାର୍କ ଯେହେତୁ କମ୍ ଆନବ ବେଲେ ନିଜର ହାତେ ଅପସନ୍ ନା ରହେ କି ସେ ସବଜେକ୍ଟ କେ ଚୁଜ୍ କରବାର୍ ଲାଗି, ସେ କଲେଜରେ ପାଠ ପଢ଼ବାର୍ ଲାଗି। ତ ଫେର୍ ଗେ ସମସ୍ତଙ୍କୁ ରିକ୍ୱେଷ୍ଟ ହେ, ଛୁଆମାନଙ୍କୁ ଆଉ ପ୍ୟାରେଣ୍ଟସ୍ ମାନଙ୍କୁ, କି ପହେଲା ସବଜେକ୍ଟ କେ ଦେଖ, ତାରପରେ କଲେଜରେ ଆଡମିସନ୍। ହେଲା, ଆଶା କରୁଛେଁ ଭିଡିଓଟା ଭଲ୍ ଲାଗିଥିବା। Thank you.